ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଓମ୍ ସାଇରାମ। ମୋର୍ ଦିହେ ଭଲ୍ ନାଇନ, ତ ଆପଣମାନଙ୍କୁ ମୁଇଁ ଭିଡ଼ିଓଟା ଦେଇ ନାଇଁ ପାରବାର୍। ଆଉ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଆଉ ମୋର୍ ଭିଡ଼ିଓ ଦେଖୁଛନ୍ ଆପଣମାନେ, ଲାଇକ୍ ନାଇଁ କରବାର୍, ଲାଇକ୍ ଟିକେ କରିଦେବେ। ଲେକିନ୍ କାଁ କରବେ, ଆଜକା ଟିକେ ମନ୍ ଟିକେ ଖରାପ୍ ଲାଗୁଛେ। କାଁ କରି ବେଲେ ମୋର୍ ଶାଶୁର ତାକର୍ ବାପା ବେଲେ ଖରାପ୍ ହେଇଯାଇଛନ୍, ହେ ଦାଦା ଖରାପ୍ ହେଇଯାଇଛନ୍। ଆମେ କିନି ଯେନ୍ ଯାଇଥିଲୁ ଆମର୍ ଗାଁ, ତଲଗଛ୍, ତ ଦାଦା ଥିଲେ ଆଉ ବହୁତ୍ ବଢ଼ିଆ ବି ହେଇଥିଲେ। ଆଉ ଇହାଦେ କିନି ଫୋନ୍ କରିଥିଲେ ରାତି ଯେ ଦାଦା ଖରାପ୍ ହେଇଛନ୍ ବୋଲିକରି, ତ ହେଥିର୍ଲାଗି ଭଲ୍ ନାଇଁ ଲାଗ୍ବାର୍। ହେଥିର୍ଲାଗି ମୋର୍ ଭିଡ଼ିଓଟା, କାଲିର ଭିଡ଼ିଓଟା ମୁଇଁ ଆଏଜ୍ ଦଉଛେଁ, ଆପଣମାନେ ଦେଖୁନ୍। ଦେଖୁନ୍, ଆମେ ଜହ୍ନି ଆଲୁ ଚନା ତରକାରୀ କର୍ମୁ। ଆଉ କଡିକେ ଦେଖବେ। ଆଉ ଦେଖ, କଡିକେ କିନି ପାନି ଟିକେ ପକେଇଦେଲିନ, ଜୁହ୍ନା କଡି ଏ। ବେଲେ ଟିକେ କଲା କଲା ବତରିଆ ହେଇଯାଇଛେ, ପବନ ଢୁକି ଯାଇଛେ କିନି। ଦେଖୁନ୍, ଏଟାକେ କାଟିଦେମି। ଆଉ ଏଟାକେ କିନି ମୁଇଁ ଦେଖୁନ୍ କେନ୍ତା କରମି ଯେ, ଆଉ ଗୁଟେ ଅଛେ, ଦେଖିକରି କରମି ବୋଧେ। ଆଉ ଏଟାକେ କିନି ବିହନ ଟିକେ ଟିକେ ହେଇଛେ, ବିହନ ହେଇଗଲା ଟିକେ ଭଲ୍ ନାଇଁ ଲାଗେ। ଆଉ ଦେଖୁନ୍, ଆଉ ଅଧେ କଅଁଲି ହେଇଛେ, ଟିକେ ଟିକେ ହେନ୍ତା ହେଇଛେ। ଆଉ ଦେଖ, ହେନ୍ତା କରି ଚାମୁଚରେ କିନି କାରି ଦେବି, ଅଲଗେଇ ଦେବି ସବୁକେ। ଆଉ ଏଇଠୁ କିନି ତରକାରୀ କର୍ମା, ଦେଖିଲେ କେନ୍ତା ମସ୍ତ ତରକାରୀ ହେବା। ଖାନା ଗୋ? ଓହୋ, ଥୁ, ଥୁ, ଥୁ। ଏ ଦେଖ, ଇଟା ବେସାର୍ ପିସେଇଛେଁ ଯେ କିନି ଗ୍ରାଇଣ୍ଡରରେ, ଇଟା ଦେଖୁଛ, ଗ୍ରାଇଣ୍ଡର ରଖିଥିଲି ଚଉକିରେ, ତ ଆମର ଆଦର୍ଶ ଦେଖ ଏଟା ନେଇଛେ, ମା ଗୋ ଧର ବୋଲିକରି ଇଟା ଗ୍ରାଇଣ୍ଡର ନେଇଛେ। ସାମନେ ଦେଖ, କାଁ କରା ଶୁଇଥିବା। ଏ ବେଟା, ଝଟକା ଝଟକି ମାରିଦେବା ରେ ବେଟା। ଏ ଝଟକା ମାରବା ଜାନି ବେଟା। ଦେଖ ନେ ମାନେ। ଏ ଦେଖୁନ୍, ତେଲ୍ ଟିକେ ଦେଇଦେବା। ଜହ୍ନି ଟିକେ ଭାଜି ଦେମୁ ଆଘୁ, ତାପରେ କରେଇ ଦେବା। କଡିକେ ଆଘୁ ଭାଜି ଦେସି। ମୁଇଁ କିନି ଟର୍ ଟୁରା କରବା ବୋଲିକରି କିନି, ଇଟା ଦେଖ। ଦେଖୁନ୍, ଇଟା ଟିକେ ପାନି ପକେଇ ଦେଇଛେଁ। ସେ ତ ବେଲେ ଏଟା ଭାଜି ଦେମା। ଆପଣମାନେ ବି ଥରେ କରି ଦେଖିବେ, କେନ୍ତା ବଢ଼ିଆ ଲାଗ୍ସି ଜହ୍ନି ତରକାରୀ, ଜହ୍ନି କଡି ଚନା, ଚନା ଆଲୁ। ମୋର୍ ପାଖେ କିନି ଛୋଟ୍ ଛୋଟ୍ ଆଲୁ ଥିଲା, ତ ଛୋଟ୍ ଆଲୁ ଦେଇଛେଁ, ବଡ଼୍ ଆଲୁ ସରିଯାଇଛେ, ବଜାରରୁ ଏଥର ଆନବି। ଆଉ ଏଟା ଦେଖ, ଭାଜି ଦେବି ଆଉ ଏଟାକେ କିନି ଉଠି ଦେବି। ଆଲୁକେ କିନି ଉଚଲେଇ ଦେମା ଦେଖ। କଡି ଉଲଚିଲା ପରେ କିନି ମୁଇଁ ତେଲ୍ ଟିକେ ଫେର୍ ଦେଇ ଦେଇଛେଁ, ଆଉ ଇଟାକେ ଜହ୍ନିକେ ଭାଜି ଦଉଛେଁ। ଆଉ ମୁଇଁ ଇଟା ଦେଇଛେଁ ମସଲାରେ, ଦେଖୁନ୍, ଜିରା ଯୋଡ଼େ ଦେଇ ଦେଇଛେଁ, ଆଉ ସୁର୍ଷୋ ଟିକେ ଜ୍ୟାଦା ଦେଇଛେଁ, ଆଉ ଲେସୁନ୍ ମିର୍ଚା କରି କଡି ସାଙ୍ଗେ ଉଲଚି ଦେଲି ଏଟାକେ, ଆଉ ମସଲା ଦେଇକରି ସନ୍ତଲି ଦେଲି, ଟିକେ ଭାଜି ଦେଲି। ତାପରେ ଆଲୁ ଉଲାକେ ଦେଇକରି ଦେଇଦେଲି, ନୁନ୍ ନୁନା ଯେନ୍ତା ଦେସନ୍ ଦେଇଦେଲି। ଆଉ ଇଟା ଥରେ ଖାଲି ରାନ୍ଧି ଦେଖିବେ, ବହୁତ୍ ବଢ଼ିଆ ଟେଷ୍ଟି ଲାଗ୍ସି। ଆଉ ଦେଖୁନ୍।